Everyone, welcome to our channel Maths Beginning. ଆଜି ଆମେ ଷଷ୍ଠ ଶ୍ରେଣୀର ତୃତୀୟ ଅଧ୍ୟାୟ, ଯେନ୍ଟା କି ହଉଛେ ଜ୍ୟାମିତିରେ ମୌଳିକ ଧାରଣା, ଆମେ ଆରମ୍ଭ କରବାର୍ ଲାଗି ଯାଉଛୁଁ। ତ ଚାଲୁନ୍, ଆମେ ଏଟାକେ ପୁରା ବହୁତ ବଢ଼ିଆ ହିସାବେ ପଢ଼ମା। ତ ପହଲା ଆମେ ପଢ଼ମା ବିନ୍ଦୁ। ବିନ୍ଦୁ କାଣା ଯେ ଆମେ ଦେଖମା। ଦେଖୁନ୍, ଯେ କୌଣସି ଜାଗାରେ ଯଦି ମାର୍କରରେ ବି ଏନ୍ତା ଡଟ୍ଟେ କରିଦେଲେ ବେଲେ ଏଟା ବି ଗୁଟେ ବିନ୍ଦୁ କୁହାଯିବା, କିମ୍ବା ଆପଣମାନେ ପେନ୍ ଧରସନ୍, ଖାତାରେ ଏନ୍ତା ଡଟ୍ ଲଗେଇଦେଲେ ବେଲେ ବି ସେଟା ବିନ୍ଦୁ ହେଇଯିବା। ଆଉ ଯଦି ମୁଇଁ ବିନ୍ଦୁର ଆକାର ଯଦି ଏନ୍ତା ବଡ଼ ବି କରିଦେନି ବେଲେ ଇଟା ମାନକେ ବି ଆପଣମାନେ ବିନ୍ଦୁ ଏକା କହେବେ। କାଏଁ କି ଇ ବିନ୍ଦୁର ଆକାର କେଡ଼େ ଅଛେ ସେଟା ଆମକେ ଜାନବାର ଦରକାର ନାଇନ, ଇଟାକେ ବିନ୍ଦୁ ଏକା ସବୁ ଧରାଯିବା। ତ ଯେନ୍ତା ଆପଣମାନେ ଦେଖୁନ୍, ଦୁଇଟା ରେଖା ଛେଦ କଲେ ବେଲେ ଯେନ୍ ଇ ଛେଦ ବିନ୍ଦୁ ହେବା, ଇଟା ଗୁଟେ ବିନ୍ଦୁରେ ଦର୍ଶାଯିବା, ଇତାର ନାଁ ବିନ୍ଦୁ ହେବା। ହେନ୍ତା ଯେ କୌଣସି ତ୍ରିଭୁଜରେ ତିନିଟା ଆମର ଯେନ୍ ଶୀର୍ଷ ବିନ୍ଦୁ ଥିସି, ଇଟା ଗୁଟେ ଶୀର୍ଷ ବିନ୍ଦୁ, ଇତାର ନାଁ A ଦିଆଯାଉ, ଇତାର ନାଁ B ଦିଆଯାଉ, ଆଉ ଇତାର ନାଁ C ଦିଆଯାଉ। ତ ଇଟା ଗୁଟେ ଗୁଟେ ବି ବିନ୍ଦୁ ହେ। ହେନ୍ତା ଯଦି ଆମେ ବର୍ଗ ଚିତ୍ର ନେମା, ବର୍ଗ ଚିତ୍ର ବି ଯେନ୍ ଶୀର୍ଷ ବିନ୍ଦୁ ମାନେ ଥିସନ୍, ଇଟା ଗୁଟେ ଗୁଟେ ବିନ୍ଦୁ ହେ। ହେନ୍ତା ଯଦି ଆମେ କୋଣ ନେମା, ଇ କୋଣରେ ବି ଯେନ୍ ଇଟା ଅଛେ, ଇଟା ବି ଗୁଟେ ବିନ୍ଦୁ ବୋଲିକରି ଆମେ କହେ। ସରଳ ରେଖା କାହାକୁ କୁହାଯାଏ? ସରଳ ରେଖା କାହାକୁ କୁହାଯାଏ? ଗୁଟେ ସରଳ ରେଖା ବୋଥ ସାଇଡ୍, ଉଭୟ ପାର୍ଶ୍ୱରେ ଅସୀମିତ ଭାବରେ ଲମ୍ବି ଥିବାଟା କହେମା ଆମେ ସରଳ ରେଖା। ଆଉ ସରଳ ରେଖାଟା ଯାହାର ସୀମା ନାଇନ, ସେ ତାର ଅସଂଖ୍ୟ ବିନ୍ଦୁ ମାନେ ଥାଇକରି ସେ ଗଠିତ ହେଇଥିବା। ସରଳ ରେଖା କାଣା ହେବା? ଅସଂଖ୍ୟ ବିନ୍ଦୁର ସମାହାରକେ ନେଇକରି ଗଠନ ହେଇଥିବା। ସରଳ ରେଖା ଓ ବିନ୍ଦୁ ମଧ୍ୟରେ ସମ୍ପର୍କ କାଣା ଯେ ଆମେ ଇହାଦେ ଦେଖମା। ଦେଖୁନ୍, ଗୋଟେ ସରଳ ରେଖା ଅଙ୍କନ କନି ମୁଇଁ, ଏଟା ଗୋଟେ ସରଳ ରେଖା ହେ। ସରଳ ରେଖାଟା ଅସୀମିତ ଭାବରେ ଲମ୍ବି ଥିସି ଦୁହି ସାଇଡ୍, ବୋଥ ସାଇଡ୍। ତ ସରଳ ରେଖା ଆରୁ ବିନ୍ଦୁ ମଧ୍ୟରେ ସମ୍ପର୍କ କାଣା ହେଇପାରବା? ଆପଣମାନେ ଆଘଲିନୁ ଜାନଲେ ଯେ ସରଳ ରେଖାଟା ଅସଂଖ୍ୟ ବିନ୍ଦୁର ସମାହାରକେ ନେଇକରି ଗଠନ ହେଇଥିସି। ହେନ୍ତା ଯଦି ଆମେ ସରଳ ରେଖାର ନାମକରଣ କର୍ମା ବେଲେ, ତାହାକେ ନାଁ ଦେମା, ତାହେଲେ ଆମେ ଦୁଇଟା ବିନ୍ଦୁ ନେଇକରି ଗୁଟେ ସରଳ ରେଖା ଅଙ୍କନ କରିଦେସୁଁ। ତ ଏଟା ଦୁଇଟା ବିନ୍ଦୁ ନେନି, ଇତାର ନାଁ ଦେଇଦେନି A ଆଉ ଇତାର ନାଁ ଦେଇଦେନି B। ଆଉ ସରଳ ରେଖାର ସଂକେତ ହଉଛେ ଏନ୍ତାଟା, ଏଟା ହଉଛେ ତାର ସଂକେତ, ତାର ସିମ୍ବଲ। ତ ଇନେ ଆମେ କହିପାରମା ଏଟା କେଁ ସରଳ ରେଖା ବୋଲିକରି, ଗୁଟେ AB ସରଳ ରେଖା ବୋଲିକରି ଆମେ କହିପାରମା। ବୋଥ ସାଇଡ୍ ଥିବାର କଥା ଏରୋ ଚିହ୍ନଟା। ତ ଇନେ ଆମେ କହିପାରମା ଗୁଟେ AB ସରଳ ରେଖା। ଆମେ ସରଳ ରେଖାକେ କ୍ୟାପିଟାଲ ଲେଟର ନି କରି କରି ସ୍ମଲ ଲେଟରରେ ବି କରିପାରମା, ଯେନ୍ତା କି ଇତାର ନାଁ ଦେମା ଆମେ L, ବୋଇଲେ ଏଟା ଗୁଟେ L ସରଳ ରେଖାରେ ଯିବା। ହେନ୍ତା ଆଉ ଗୁଟେ ସରଳ ରେଖା ନେମା, ଇତାର ନାଁ ଦେଇଦେମା M, ତ ଏଟା ବି ଗୁଟେ M ସରଳ ରେଖାରେ ଯିବା। ଆମେ ବକ୍ରରେଖା କାହାକେ କହେମା? ଯେନ୍ ରେଖାଟା ସରଳ ବା ସଳଖ ନି ଥିବା, ସେଟାକେ ଆମେ କହେମା ବକ୍ରରେଖା। ଆମେ ସରଳ ରେଖା ପଢ଼ନା, ଯେନ୍ଟା କି କାଣା ଥିଲା? ସିଧା ଥିଲା, ଏଟା ସଳଖ ବା ସରଳ ଥିଲା, ତ ଏଟାକେ ଆମେ ସରଳ ରେଖା ବା ରେଖା ବୋଲି ପାରସୁଁ। କିନ୍ତୁ ଏଟା କାଣା ଅଛେ? ଛାଟ ନେନ ବା ସଳଖ ନେନ, ତ ଏଟା କହେମା ଆମେ ଗୁଟେ ବକ୍ର ରେଖା। ସରଳ ରେଖା ଓ ବିନ୍ଦୁ ମଧ୍ୟରେ ସମ୍ପର୍କ ଦେଖବାର ଅଛେ ବେଲେ ଆମକେ କିଛି ଇମ୍ପୋର୍ଟାଣ୍ଟ ପଏଣ୍ଟସ୍ ମାନକେ ଧ୍ୟାନ ଦେବାର ପଡ଼ବା, ଯେନ୍ତା କି ଗୋଟିଏ ବିନ୍ଦୁ ଦେଇ ଅସଂଖ୍ୟ ସରଳ ରେଖା ଆମେ ଅଙ୍କନ କରିପାରମା। ଯେନ୍ତା କି ମୁଇଁ କୌଣସି ଜାଗାରେ ଗୋଟିଏ ବିନ୍ଦୁ ନେଉନି ସମତଲରେ, ଆର୍ ମାନେ ରେଖା ଅଙ୍କନ କରମି, ସରଳ ରେଖା ବା ରେଖା ବି କହିପାରସୁଁ। ତ ମନେ କରୁନ୍ ମୁଇଁ ଗୁଟେ ସରଳ ରେଖାଟେ ଅଙ୍କନ କରିଦେମି। ମୁଇଁ କାଣା ଖାଲି ଗୁଟେ ସରଳ ରେଖା ଅଙ୍କନ କରିପାରମି? ମୁଇଁ ଚାହେମି ବେଲେ ଆଉ ଗୁଟେ ସରଳ ରେଖା ଅଙ୍କନ କରିପାରମି। ଇ ବିନ୍ଦୁ ଦେଇକରି ଯିବାର କଥା, ଏଟା ବଡ଼ କରିଦେସି ଟିକେ। ଏଟା ଗୁଟେ ସରଳ ରେଖା ଅଙ୍କନ କରିପାରମି। ମୁଇଁ ଚାହେମି ବେଲେ ଆଉ ଗୁଟେ ସରଳ ରେଖା ଅଙ୍କନ କରିପାରମି। ମୁଇଁ ଚାହେମି ବେଲେ ଆଉ ଗୁଟେ ସରଳ ରେଖା ଅଙ୍କନ କରିପାରମି। ମୁଇଁ ଚାହେମି ବେଲେ ହେନ୍ତା ସରଳ ରେଖା ମୁଇଁ ଅଙ୍କନ ଯେତେ ବି କରିପାରେ, ମୁଇଁ ଅଙ୍କନ କରିପାରେ। ତ ଏଟା ଗୁଟେ ବିନ୍ଦୁ, ଇତାର ନାଁ ଦେଇଦଉଁ O। ତ ମୁଇଁ ଯଦି ଚାହେମି, ଗୋଟିଏ ବିନ୍ଦୁ ଦେଇକରି ମୁଇଁ ଅସଂଖ୍ୟଟା ସରଳ ରେଖା ଅଙ୍କନ କରିପାରମି। ଆଉ ଇ ଜିନିଷକେ ଆମେ କହେମା, ଗୋଟିଏ ବିନ୍ଦୁ ଦେଇ ତିନୋଟି ବା ଅଧିକ ସଂଖ୍ୟକ ସରଳ ରେଖା ଯଦି ଅଙ୍କିତ ହେଇଗଲା, ସେଗୁଡ଼ିକେ କହେମା ଆମେ ଏକ ବିନ୍ଦୁଗାମୀ ରେଖା ବୋଲିକରି ଆମେ କହେସୁଁ। ଦେଖୁନ୍, ଗୁଟେ ବିନ୍ଦୁ ନେଲେ ଆପଣମାନେ, ଗୁଟେ ବିନ୍ଦୁ ଦେଇକରି ଯେତେଟା ସରଳ ରେଖା ବି ଅଙ୍କନ କରୁନ୍, ଯଦି ତିନୋଟି ବା ତାରନୁ ଅଧିକା ହେଇଗଲା, ତିନଟା ସରଳ ରେଖା ବା ତାରନୁ ଅଧିକା ହେଇଗଲା ବେଲେ ଆମେ କାଁ ବୋଲମା? ଏକ ବିନ୍ଦୁଗାମୀ ସରଳ ରେଖା କହେମା। ଆଉ ଗୁଟେ ବିନ୍ଦୁ ଦେଇକରି ଅସଂଖ୍ୟଟା ସରଳ ରେଖା ଆମେ ଅଙ୍କନ କରିପାରମା। ଯଦି ଆମେ ଏକ ସମତଲରେ ଦୁଇଟା ଭିନ୍ନ ବିନ୍ଦୁ ନେମା, ଯେନ୍ତା କି ଦେଖୁନ୍, ଇଟା ଗୁଟେ ଭାବିନଉନ୍ ଗୁଟେ ସମତଲଟେ, ମୁଇଁ ଗୁଟେ ଇନେ ବିନ୍ଦୁଟେ ନେନି, ଇତାର ନାଁ ଦେନି A, ଆଉ ଗୁଟେ ଇନେ ବିନ୍ଦୁଟେ ନେନି, ଇତାର ନାଁ ଦେନି B। ତ ଆମେ ଗୁଟେ ସମତଲରେ ଦୁଇଟା ଭିନ୍ନ ବିନ୍ଦୁ ନେନା ବେଲେ କେତେଟା ସରଳ ରେଖା ଆମେ ଗଠନ କରି ପାରମା? ଦେଖୁନ୍, ଆମେ A ରୁ ଯଦି B କେ ଜୁଡ଼ମା ବେଲେ ଖାଲି ଇନେ ଗୁଟେ ସରଳ ରେଖା ଖାଲି ଗଠନ ହେଇ ପାରଲାନ, AB ସରଳ ରେଖା, ଯେନ୍ଟା କି ତାର ନାଁ ଦିଆଯିବା। ହେନ୍ତା ଆମେ ଯଦି ଗୁଟେ ସମତଲ ନେନା, ଗୁଟେ ସମତଲରେ ଖାଲି କାଣା ଦୁଇଟା ବିନ୍ଦୁ ରହିପାରବେ? ଗୁଟେ ସମତଲରେ ଅସଂଖ୍ୟ ବିନ୍ଦୁ ରହିପାରବେ। ଯେନେ ଚାହେମା ଆମେ ବିନ୍ଦୁ ମାନେ ଏନ୍ତା ଏନ୍ତା ସବୁ ଦେଇପାରମା। ବଏଲେ ଆମେ ତାର ଅର୍ଥ ବୁଝନା ଯେ ଗୋଟିଏ ସମତଲରେ ଅସଂଖ୍ୟ ବିନ୍ଦୁ ମାନେ ରହିପାରବେ। ଯଦି ଗୋଟିଏ ସମତଲରେ ଅସଂଖ୍ୟ ବିନ୍ଦୁ ରହେଲେ, ବଏଲେ ସେ ସମତଲରେ ଅସଂଖ୍ୟ ସରଳ ରେଖା ବି ରହିପାରବେ। ଯେନ୍ତା କି ଦେଖୁନ୍, ମୁଇଁ ଯଦି ଚାହେନି ଇ ବିନ୍ଦୁକେ ଇ ବିନ୍ଦୁ ଯୁଡ଼େଇ ଦେନି, ଇଟା ଗୁଟେ ସରଳ ରେଖା ହେଇଗଲା। ଇ ବିନ୍ଦୁରୁ ଇ ବିନ୍ଦୁ ଯୁଡ଼େଇ ଦେନି, ଇଟା ଗୁଟେ ସରଳ ରେଖା ହେଇଗଲା। ଇ ବିନ୍ଦୁରୁ ଇ ବିନ୍ଦୁ ଯୁଡ଼େଇ ଦେନି, ଇଟା ଗୁଟେ ସରଳ ରେଖା ହେଇଗଲା। ଇ ବିନ୍ଦୁରୁ ଇ ବିନ୍ଦୁ ଯୁଡ଼େଇ ଦେନି, ଇଟା ଗୁଟେ ସରଳ ରେଖା ହେଇଗଲା। ତ ଆପଣମାନେ ଜାନି ପାରୁଥିବେ ଯେ ଯଦି ଗୋଟିଏ ସମତଲରେ ଅସଂଖ୍ୟ ବିନ୍ଦୁ ରହିପାରବା, ତ ଗୋଟିଏ ସମତଲରେ ଅସଂଖ୍ୟ ସରଳ ରେଖା ବି ରହିପାରବା। କିନ୍ତୁ ଆପଣମାନେ ଇଟା ଜାନବାର କଥା ଯେ ଆମେ ଗୋଟିଏ ସମତଲରେ ଦୁଇଟା ଭିନ୍ନ ବିନ୍ଦୁ ଯେ କୌଣସି ସ୍ଥାନରେ ବି ଦେନା, ତ ଖାଲି ଗୋଟିଏ ସରଳ ରେଖା ଅଙ୍କନ ହେଇ। ଗୋଟିଏ ସମତଲରେ ଯଦି ଦୁଇଟା ସରଳ ରେଖାକେ ରଖମା ବେଲେ କାଣା ହେବା, କାଣା କାଣା ପସିବିଲିଟି ହେଇପାରବା ଆମେ ଦେଖମା। ଯେନ୍ତା କି ଦେଖୁନ୍, ପହଲା ଚିତ୍ରକେ ଗୁଟେ ସରଳ ରେଖାରେ ଦୁଇଟା ସରଳ ରେଖା ଗୁଟେ ଠାନେ ଛେଦ ହେଇପାରବେ। ଯେନେ ଛେଦ ହେବେ ସେଟା L ସରଳ ରେଖାରେ ବି ଅଛେ ଆଉ M ସରଳ ରେଖାରେ ବି ଅନ୍ତର୍ଭୁକ୍ତ ଅଛେ। ବଏଲେ ତାର ଅର୍ଥ ଇ C ଯେନ୍ ବିନ୍ଦୁଟେ ଦିଆ ହେଇଛେ, ଯେନ୍ ଛେଦ ହେଇଛେ, ଇଟା C ଟା କମନ ବିନ୍ଦୁ ଏ। ତ ଇଟାକେ କହେମା ଆମେ ସାଧାରଣ ଛେଦ ବିନ୍ଦୁ, ସାଧାରଣ ଛେଦ ବିନ୍ଦୁ ବା ସାଧାରଣ ବିନ୍ଦୁ ବୋଲିକରି ଆମେ କହିପାରମା। ତ ଗୁଟେ ପସିବିଲିଟି ଇଟା ହେଇପାରବା। କିମ୍ବା 2 ନମ୍ବର ନିକେ ଦେଖୁନ୍, ଗୁଟେ ସରଳ ରେଖା ଅଛେ P ଆଉ ଗୁଟେ ସରଳ ରେଖା ଅଛେ Q। ଇଟା ହେଇପାରବା, ହେଇପାରେ କେନେ ଗୁଟେ ଯାଇକରି ମାନେ କେନେ ଟଚ୍ ହେବେ ଦୁଇଟା ଆଉ ଛେଦ କରବେ, ଯେନ୍ଟା କି B ନାଁରେ ସେଟା ସୃଷ୍ଟି ହେବା। ତ ଏନ୍ତା ଦୁଇଟା ସରଳ ରେଖା ଯେନ୍ଟା କି ଛେଦ ହେବାର୍ ଲାଗି ଯାଉଥିବେ, ଯେନ୍ଟା କି ଆମେ ଆଗକେ ପଢୁଥିବା, କେନେ ଗୁଟେ ଏନ୍ତା କରି ଯାଇକରି ପିଟି ହେବେ, ଯେନେ କି ଛେଦ କରବା। ତ ସେ ଦୁଇଟା ସରଳ ରେଖା ଯୋଡ଼ିକି ଆମେ କାଁ ବଲମା? ପରସ୍ପର ଛେଦୀ ସରଳ ରେଖା ବଲମା। ପରସ୍ପର ଛେଦୀ ସରଳ ରେଖା, ପରସ୍ପର ଛେଦୀ ସରଳ ରେଖା ଯୋଡ଼ି ଆମେ ଏଟାକେ କହିପାରମା। ହେନ୍ତା ଦେଖୁନ୍, 3 ନମ୍ବର ପସିବିଲିଟି କାଣା ହେଇପାରବା, ତାର ସମ୍ଭାବ୍ୟତା କାଣା? ଦୁଇଟା ସରଳ ରେଖା ହେଇପାରନ୍ ଯେ ସମାନ୍ତର ବି ରହିପାରନ୍। ସମାନ୍ତର ବେଲେ କାଣା? ଇମାନକେ ଯେତେ ଆମେ ଆଗକେ ବଢ଼ାମା, ଇମାନଙ୍କର ଡିଷ୍ଟାନ୍ସଟା ସେମ୍ ରହେବା। ଯଦି ଇନେ 5 ସେଣ୍ଟିମିଟର ଡିଷ୍ଟାନ୍ସରେ ଅଛନ୍, 5 ସେଣ୍ଟିମିଟର ଡିଷ୍ଟାନ୍ସରେ ଅଛନ୍ ବଏଲେ ଆଗକେ ଯେତେ ଗଲେ ବି ଇମାନେ 5 ସେଣ୍ଟିମିଟର ଏକା ଡିଷ୍ଟାନ୍ସରେ ରହୁଥିବେ ନ, ଆଗକେ ଯେତେ ଯାଉନ୍। ବଏଲେ ତାର ଅର୍ଥ ଇମାନେ ପାରାଲେଲ ହିସାବେ ଚଲୁଥିବେ, ବଏଲେ ସମାନ ହିସାବେ ଯାଉଥିବେ ନ। ତ ଇମାନକେ କହେମା ଆମେ କାଣା? ସମାନ୍ତର ସରଳ ରେଖା। ସମାନ୍ତର ସରଳ ରେଖା ବଏଲେ ତାର ଅର୍ଥ ଇମାନଙ୍କର କୌଣସି ଜାଗାରେ ଛେଦ ହୁଏନି ବା ସାଧାରଣ ବିନ୍ଦୁ ଇମାନଙ୍କର ନି ପଉନ୍। କାଏଁ କି ଯେହେତୁ ଇମାନଙ୍କର ପାରାଲେଲ ଡିଷ୍ଟାନ୍ସ ହଉଥିବା ନା, ଯେତେବେଲେ ଯେତେ ଦୂର ତକ୍ ଇତାକେ ବଢ଼େଇ ଚାଲିଥିବେ, ସେତେବେଲେ ତକ୍ ଇମାନଙ୍କର ଡିଷ୍ଟାନ୍ସଟା ସବୁବେଲେ ସେମ୍ ରହେବା, ଦୂରତା ଇମାନଙ୍କର ଗ୍ୟାପଟା ଯେନ୍ ଅଛେ ସେଟା ସବୁବେଲେ ସେମ୍ ରହେବା। 2 ନମ୍ବର ଚିତ୍ରରେ କାଣା ହେଲା? ଆମେ 2 ନମ୍ବର ଚିତ୍ରକେ ଯେତେବେଲେ Q ରେଖାକେ ବଢ଼ାନା, ହେନ୍ତା P ରେଖାକେ ବଢ଼ାନା, କେନେ ଗୁଟେ ଇମାନେ ଛେଦ କରି ପକାଲେ। ତ ଛେଦ କରି ପକାଲେ ବଏଲେ ସେ ରେଖା ଯୋଡ଼ିକେ କାଁ ବଲମା ଆମେ? ପରସ୍ପର ଛେଦୀ ସରଳ ରେଖା ବୋଲି ପାରମା। ଆର୍ ପହଲା ଚିତ୍ରରେ ତ ଅଲରେଡି ଏକା ଇମାନେ ଛେଦ କରିଥିଲେ, ତ ଆମେ ଇ ବିନ୍ଦୁକେ କାଁ ବଲମା, ଯେନ୍ ସାଧାରଣଟାକେ ସାଧାରଣ ଛେଦ ବିନ୍ଦୁ ଆମେ କହିପାରମା। ଏକରେଖୀ ବିନ୍ଦୁ ଓ ଅଣରେଖୀ ବିନ୍ଦୁ ଭିତରେ ପାର୍ଥକ୍ୟ କାଣା ଯେ ଆମେ ଦେଖମା। ଦେଖୁନ୍, ଏକରେଖୀ ବିନ୍ଦୁ ବା ଅଣରେଖୀ ବିନ୍ଦୁ କାଣା? ଆମେ ଯଦି ଗୋଟିଏ ସମତଲରେ ତିନିଟା ବିନ୍ଦୁ ଗୋଟିଏ ସରଳ ରେଖାରେ ଯଦି ଆସୁଥିବେ, ବଏଲେ ଇଟାକେ କହେମା ଆମେ ଏକରେଖୀ ବିନ୍ଦୁ ସରଳ ରେଖା ବା ଏକରେଖୀ ବିନ୍ଦୁ। ଯେନ୍ତା କି ଇତାର ନାଁ ଦେଇଦେନା A, B ଆଉ C, ଇଟା ଗୁଟେ L ସରଳ ରେଖା ଭାବିନି। ତ ଇନେ ଗୋଟିଏ ସରଳ ରେଖାରେ A ବି ଆସୁଛେ, B ବି ଆସୁଛେ ଆଉ C ବି ଆସୁଛେ, ବଏଲେ ଇଟାକେ କହେମା ଆମେ ଏକରେଖୀ ବିନ୍ଦୁ। ହେନ୍ତା ଯଦି ମୁଇଁ ଆଉ ତିନିଟା ନେନି, ଆଉ ତିନିଟା ବିନ୍ଦୁ ନେଇଗନି, ଆଉ ଇଟା ଗୁଟେ ରେଖାଟେ ଯେନ୍ଟା ହଉଛେ M ରେଖା, ଇତା ନାଁ ଦେଇଦେନି A, B ଆଉ ଇ ବିନ୍ଦୁକେ ଦେଇଦେନି C। ତ ଦେଖୁନ୍, ଇନେ ଦୁଇଟା ବିନ୍ଦୁ ତ ରେଖାରେ ଆସୁଛେ, କିନ୍ତୁ C ବିନ୍ଦୁଟା ଅନ୍ୟ ଜାଗାରେ ଆସିଯାଉଛେ। ତ ତାର ଅର୍ଥ ଇଟାକେ କହେମା ଆମେ ଅଣରେଖୀ ବିନ୍ଦୁ, ଯେନ୍ଟା A, B ଆଉ ଇ C ଟାକେ କହେମା ଆମେ ଅଣରେଖୀ ବିନ୍ଦୁ। ଯଦି ଇନେ କହିଛେ ଏକ ସମତଲ ଉପରିସ୍ଥ ତିନି ବା ତାରନୁ ଅଧିକ, ତିନିଟା ବିନ୍ଦୁରୁ କିମ୍ବା ତିନିଟାରୁ ଅଧିକ ହେଇଗଲା ବେଲେ ଆମେ କହେମା ଏକ ରେଖୀ ବିନ୍ଦୁ କହେମା। ହେନ୍ତା ଇନେ ତ ଦେଖୁନ୍ ଦୁଇଟା ନ ଅଛେ, ଆଉ 3 ନମ୍ବର ବିନ୍ଦୁ ଯେନ୍ଟା ଅଛେ, ଇ ରେଖାର ବାହାରିନିଆ ଅଛେ, ସେଥିର୍ଲାଗି ତାକେ କହେମା ଆମେ ଅଣରେଖୀ ବିନ୍ଦୁ। ରଶ୍ମି କାହାକୁ କୁହାଯାଏ? ଆମେ ଦେଖମା ରଶ୍ମି କାଣା ଯେ। ତ ଦେଖୁନ୍, ଆମେ ପଢ଼ମା ସରଳ ରେଖା। ଇ ସରଳ ରେଖାରେ ଏକା ଆମର ରଶ୍ମିଟା ଅଛେ। ଯେନ୍ତା କି ମୁଇଁ ଇନେ ଗୁଟେ ବିନ୍ଦୁ ନେଇଗନି, ଇତାର ନାଁ ଦେନି A, ଆଉ ଇନେ ଗୁଟେ ବିନ୍ଦୁ ନେଇଗନି, ଇତାର ନାଁ ଦେନି B। ଆଉ ଇମାନଙ୍କର ମଝାମଝି ଯେନ୍ଟା ପଡ଼ବା, ସେତାର ନାଁ ଦେଇଦେନି C। ତ ଇନେ ଏକା ଆମେ ରଶ୍ମି ବାହାର କର୍ମା। କେନ୍ତା ବାହାର କର୍ମା ଦେଖୁନ୍, C ରୁ A କେ ଗୁଟେ ରଶ୍ମି ହେବା, ହେନ୍ତା C ରୁ B କେ ଗୁଟେ ରଶ୍ମି ହେବା। ବେଲେ ତାର ଅର୍ଥ C ରୁ A ପର୍ଯ୍ୟନ୍ତ ଯେନ୍ଟା ଅଛେ ସେଟା ଅସୀମ ଭାବରେ ବିସ୍ତୃତ ହେଇଛେ। ହେନ୍ତା C ରୁ B କେ ଯେନ୍ ସାଇଡ୍ ହେଇଛେ ସେଟା ସେନା ବି ଅସୀମ ଭାବରେ ବିସ୍ତୃତ ହେଇଛେ। ବେଲେ ତାର ଅର୍ଥ ଦୁହି ଆଡ଼େ ସମାପ୍ତ ନି ହୁଅନ୍। ତ ଇନେ ଯେନ୍ ଚିତ୍ର ବନବା, ଏଟା କେନ୍ତା ବନବା ଦେଖୁନ୍। ଇନେ ଯେନ୍ ଚିତ୍ରଟା ବନବା, C ରୁ ଆରମ୍ଭ ହେବା ଆର୍ B ରେ ଅସୀମ ଭାବରେ ବିସ୍ତୃତ ହେଇକରି ଇ ଚିତ୍ରଟା ବନବା। ତ ଇଟାକେ ଆମେ କାଣା କହେମା? ଗୋଟିଏ ରଶ୍ମି। ହେନ୍ତା C ରୁ A କେ ଯେନ୍ ଚିତ୍ର ବନବା, C ରୁ A କେ ଯେନ୍ ଚିତ୍ର ବନବା, ତ ଇଟାକେ ବି ଗୁଟେ କହେମା ଆମେ ଗୁଟେ ରଶ୍ମି। ତ ଦେଖୁନ୍, ଆମେ ଇଟା ଜାନନା ଯେ ଗୋଟିଏ ଆଦ୍ୟ ବିନ୍ଦୁ, ଇଟା ହଉଛେ ଆଦ୍ୟ ବିନ୍ଦୁ ବା ଆରମ୍ଭ ବିନ୍ଦୁ, ଆଦ୍ୟ ବିନ୍ଦୁ ବା ଆରମ୍ଭ ବିନ୍ଦୁ, C ଟା ଆଦ୍ୟ ବିନ୍ଦୁ ବା ଆରମ୍ଭ ବିନ୍ଦୁ, ଗୋଟିଏ ବିନ୍ଦୁରୁ ଆରମ୍ଭ ହେଇକରି ଆଉ ଗୋଟିଏ ଆଡ଼େ ଅସୀମ ଭାବରେ ବିସ୍ତୃତ ହେଇଥିବାଟାକେ କହେସନ୍ ଗୋଟିଏ ରଶ୍ମି। ହେନ୍ତା ଇନେ ବି ଇନେ କାଣା ଅଛେ? ଇଟା ବି C ଆଦ୍ୟ ବିନ୍ଦୁ, ଆର୍ ଇଆଡ଼େ A ଆଡ଼େ ବିସ୍ତୃତ ହେଇଛେ କେନ୍ତା? ଅସୀମ ଭାବରେ, ବେଲେ ତାର ସମାପ୍ତି ନାଇନ, ସେଟାକେ କହେମା ଆମେ ଗୁଟେ ରଶ୍ମି। ତ ଦେଖୁନ୍, ରଶ୍ମିଟା ଯେତେବେଲେ ଦୁଇଟା ବିପରୀତ ରଶ୍ମି ମିଳିତ ହେବେ, ସେତେବେଲେ ଗୋଟିଏ ସରଳ ରେଖାଟା ଗଠନ କରବେ। ଯେନ୍ତା ଦେଖୁନ୍, ଇନେ CB ରଶ୍ମି ଅଛେ, ଇଟା ଇଆଡ଼କେ ଯାଇଛେ, ଆଉ ଇନେ ଅଛେ CA ରଶ୍ମି, ଇଟା ଇଆଡ଼କେ ଯାଇଛେ। ତ ଦେଖୁନ୍, ଇନେ ଗୁଟେ କାଣା ହେଲା? ଗୁଟେ ସରଳ ରେଖାଟେ ଗଠନ କଲା କି ନି? ଦୁଇଟା ବିପରୀତ ରଶ୍ମି। ଦେଖୁନ୍, ଇଆଡ଼ୁ ଗୁଟେ ରଶ୍ମିଟେ ଆସଲା ଭାବି ନଉନ୍, ଆର୍ ଇଆଡ଼ୁ ଗୁଟେ ରଶ୍ମିଟେ ଆସଲା। ତ ଇ ଦୁଇଟା ଯେତେବେଲେ ଯିବେ, ଇ ଆଗକେ ଏନ୍ତା ଯେତେବେଲେ ଯିବା ବେଲେ ତାର ଅର୍ଥ ଇଟା ଇଆଡ଼େ ଆଗକେ ଆଗକେ ଯିବା ବେଲେ ଇଆଡ଼କେ ଆସବା, ଆଉ ଇ ଆଗକେ ଇଆଡ଼କେ ଯେତେବେଲେ ଯିବା ବେଲେ ଇଟା ଇଆଡ଼କେ ଆସବା। ତ ଦେଖୁନ୍, ଇନେ ଗୁଟେ ସରଳ ରେଖାଟେ ଗଠନ ହେଇଗଲା। ତ ଆମେ ଯେତେବେଲେ ଧ୍ୟାନ ଦେମା, C ରୁ A ଯେନ୍ ରଶ୍ମି ବୋଲି ଦର୍ଶଉଛୁଁ, ଇଟାକେ ଆମେ କେନ୍ତା ଲେଖମା? C ରୁ A ଆଡ଼କେ ଏନ୍ତା ରଶ୍ମି ଚିହ୍ନା ଦେଇକରି ଆମେ ଲେଖମା। ଇଟାକେ ଏନ୍ତା ନି ଲେଖବେ ନ, A ରୁ C ବୋଲିକରି ଏନ୍ତା ନି ଲେଖିଦେବେ, ଏନ୍ତା ଇଟା ଭୁଲ ହେଇଯିବା, କିମ୍ବା A ରୁ C କେ ଏନ୍ତା ବି ନି ଲେଖିପାରୁ, ଇଟା ଭୁଲ ହେଇଯିବା। ଆମକେ ଏନ୍ତା ଏକା ଲେଖବାର ପଡ଼ବା, C ରୁ A କେ ବୋଲିକରି ଲେଖ। ରେଖାଖଣ୍ଡ କାହାକୁ କୁହାଯାଏ? ରେଖାଖଣ୍ଡ କାହାକେ କହେମା? ଯେନ୍ତା ଆମେ ସରଳ ରେଖାରୁ ରଶ୍ମିକେ ବାଛନା, ହେନ୍ତା ସରଳ ରେଖାର ଅଂଶ ମାନକେ ଏକା ରଶ୍ମି କିମ୍ବା ଆମେ ରେଖାଖଣ୍ଡ ବୋଲିକରି କହେମା। ଯେନ୍ତା କି ଦେଖୁନ୍, ଇନେ ଯେନ୍ତା ଆମେ ନେଇଥିନା A ବିନ୍ଦୁ ଆଉ ଇନେ B ବିନ୍ଦୁ ନେନା। ତ ଦେଖୁନ୍, ଇଟା ଗୁଟେ ଚିତ୍ର ହେଲା, ଆମେ କାଁ କରନା, ଗୁଟେ ସାଇଡ୍ କେ କାଟିଦେନା, B side ର ଏତ୍କି କେ ଲିଭେଇ ଦେନା, ତୀର ଚିହ୍ନ କେ ଲିଭେଇ ଦେନା, ଆଉ ଇଆଡ଼େ ଇଟା A ବିନ୍ଦୁ ଅଛେ। ଆଉ ଗୁଟେ ଚିତ୍ର ଦେଖୁନ୍, ଆମେ କାଁ କରନା, ଇହାଦେ ଦୁହି ସାଇଡ୍ କେ ଲିଭେଇ ଦେନା, A side କେ ବି ଲିଭେଇ ଦେନା, ଇଟା A ହେଇଯିବା ଆଉ ଇଟା B ହେଇଯିବା। ଯେନ୍ ଚିତ୍ର ଇଟା ବାହାରଲା, ଯେନ୍ତା କି ଆମେ ସରଳ ରେଖା ପଢ଼ନା, ସରଳ ରେଖା ପରେ ତାପରେ ପଢ଼ନା ରଶ୍ମି, ରଶ୍ମିରୁ ତାପରେ ଗୁଟେ ସାଇଡ୍ ଲିଭେଇ ଦେମା ବେଲେ ତାର କିଛି ଗୁଟେ ନିର୍ଦ୍ଦିଷ୍ଟ ଦୈର୍ଘ୍ୟ ହେଇଯିବେ, ଯେନ୍ତା କି A ରୁ B କେ ଗୁଟେ ନିର୍ଦ୍ଦିଷ୍ଟ ଦୈର୍ଘ୍ୟ ହେଇଯିବା। ଆର୍ ଯାହାର ବି ଗୁଟେ ନିର୍ଦ୍ଦିଷ୍ଟ ଦୈର୍ଘ୍ୟ ଥିସି, ସେଟାକେ ଆମେ କହେମା ରେଖାଖଣ୍ଡ। ଯେନ୍ତା କି AB କେ ଯଦି ଆମେ ମାପ କର୍ମା ବେଲେ କିଛି ନା କିଛି ତାର ଗୁଟେ ଦୈର୍ଘ୍ୟଟେ ଥିବା, ସେଟା ନିର୍ଦ୍ଦିଷ୍ଟ ହେ। ତ AB କେ ଗୁଟେ ଆମେ କହେମା ରେଖାଖଣ୍ଡ। ତ ଯେତେବେଲେ ଆମେ AB କେ ରେଖାଖଣ୍ଡ ହିସାବେ ଲେଖମା, ତାର ସଂକେତ କାଣା ଦେମା? ଆମେ ଇନେ ଉପରେ ଏନ୍ତା ରେଖାଖଣ୍ଡର ଚିହ୍ନା ଦେମା ବେଲେ ଇଟା ଜାନମା ଯେ AB ରେଖାଖଣ୍ଡ ଅଛେ ବୋଲିକରି। ଯଦି ଇ AB ରେଖାଖଣ୍ଡର ଦୈର୍ଘ୍ୟକେ ଦର୍ଶଉଛେ, ଯେନ୍ତା କି ଇନେ 5 ସେଣ୍ଟିମିଟର, AB ରେଖାଖଣ୍ଡର ଦୈର୍ଘ୍ୟକେ ଦର୍ଶଉଛେ ବେଲେ ଆପଣ କାଣା ଲେଖବେ? ଏନ୍ତା ସିଧା ଲେଖବେ, ଆର୍ ଇନେ 5 ସେଣ୍ଟିମିଟର ବୋଲି ଲେଖବେ। ତ ଇ ଯେନ୍ AB ଲେଖା ହେଇଛେ, ଇଟା ତାର ଦୈର୍ଘ୍ୟକେ ଦର୍ଶଉଛେ। ଆର୍ AB ର ଉପରେ ଯେନ୍ ଗାର ବା ଇଟା ଅଛେ, ଇଟା କାହାକେ ଦର୍ଶଉଛେ? ଇଟା ରେଖାଖଣ୍ଡର ଚିହ୍ନାକେ ଦର୍ଶଉଛେ। ଯଦି ଗୋଟିଏ ସରଳ ରେଖାରେ ତିନୋଟି ବିନ୍ଦୁର ଉପସ୍ଥିତି ଥିବା ବେଲେ କାଣା ହେବା? ଦେଖୁନ୍, ଯଦି ଗୁଟେ ସରଳ ରେଖା ନେନା, ଆଉ ଏନେ ତିନଟା ବିନ୍ଦୁ ଥିବା, A, B ଆଉ C। ତିନଟା ବିନ୍ଦୁ ଥିବା ଆଉ B ବିନ୍ଦୁଟା ଇ ଦୁହିଟାର ମଝାରେ ଥିବାର କଥା। ତ ଏଟାକେ ଆମେ କାଣା କହେମା? ଦେଖୁନ୍, AB ରଶ୍ମି ପ୍ଲସ୍ BC ରଶ୍ମି ସମାନ AC ସରଳ ରେଖା, AC ସରଳ ରେଖା। ତାହେଲେ ତାର ଅର୍ଥ ଗୁଟେ ରଶ୍ମି ପ୍ଲସ୍ ଆଉ ଗୁଟେ ରଶ୍ମି ମିଶିକରି କାଣା ବନଉଛନ୍? ଗୁଟେ ସରଳ ରେଖାଟେ ଉତ୍ପନ୍ନ କରୁଛନ୍। ତ ଏଟାକେ ଆମେ କହିପାରମା ଯେ ABC ଯଦି ଲେଖା ଅଛେ ବୋଇଲେ ଏଟାକେ ଆମେ କେନ୍ତା ପଢ଼ମା? B ଟା AC ସରଳ ରେଖାର ମଧ୍ୟବର୍ତ୍ତୀ ବିନ୍ଦୁ ଆମେ ପଢ଼ି ପାରମା। ତ ଆପଣମାନେ ଏଥିରୁ ବୁଝିପାରୁଥିବେ ଯେ ଦୁଇଟା ରଶ୍ମି ମିଶିକରି ଗୋଟେ ସରଳ ରେଖାଟେ ଗଠନ କରାହେଇଛେ। ଆଉ ଏଟା କେନ୍ତାରେ ପଢ଼ବାର ଅଛେ? B ବିନ୍ଦୁଟା AC ସରଳ ରେଖାର ମଧ୍ୟବର୍ତ୍ତୀ ବୋଲି ଆମେ ପଢ଼ମା। ଆବଦ୍ଧ ଚିତ୍ର କାହାକେ କହେମା? ଆବଦ୍ଧ ଚିତ୍ର ବୋଇଲେ କାଣା? କୌଣସି ବି ଗୋଟେ ସମତଲରେ ଏକ ଜ୍ୟାମିତିକ ଚିତ୍ର ବନଲା ଆଉ ସେଟାର ତାର ଅଂଶଟା ସମ୍ପୂର୍ଣ୍ଣ ରୂପେ ଆବଦ୍ଧ ଥିବା ବେଲେ ସେଟାକେ କହେମା ଆମେ ଆବଦ୍ଧ ଚିତ୍ର। ଯେନ୍ତା କି ଦେଖୁନ୍, ଇଟା କାଣା ଗୋଟେ ଜ୍ୟାମିତିକ ଚିତ୍ର ଏ, ଆର୍ ଇଟା ସମ୍ପୂର୍ଣ୍ଣ ରୂପେ ସବୁ ଆଡୁ କ୍ଲୋଜ ହେଇକରି ଅଛେ, ବୋଇଲେ ଆବଦ୍ଧ ହେଇକରି ଅଛେ, ବୋଇଲେ ଇଟାକେ ଆମେ ଗୋଟେ ଆବଦ୍ଧ ଚିତ୍ର କହେମା। କିନ୍ତୁ ଇଟାକେ ଦେଖୁନ୍, ଇ ଚିତ୍ରରେ ଦେଖୁନ୍, ଇନେ କାଣା ଅଛେ? ସମ୍ପୂର୍ଣ୍ଣ ରୂପେ ଆବଦ୍ଧ ଅଛେ କେଁ? ଇଟା ତ ଖୁଲା ରହିଗଲା, ତ ଇଟା ଗୋଟେ ଆବଦ୍ଧ ଚିତ୍ର ନୁହେଁ। ହେନ୍ତା ଇଟା ଗୋଟେ ଆବଦ୍ଧ ଚିତ୍ର ଏ, ଇଟା ଗୋଟେ ଆବଦ୍ଧ ଚିତ୍ର ଏ, ସମ୍ପୂର୍ଣ୍ଣ ରୂପେ କ୍ଲୋଜ ହେଇକରି ଅଛେ। ଇଟା ବି ଗୋଟେ ଆବଦ୍ଧ ଚିତ୍ର ଏ, ଇଟା ମାନେ ଯେନ୍ଟା ପାସ୍ ଦଉଛେ। ଆର୍ ଯେନ୍ଟା ଫେଲ୍ ଦେନି, ସେଟା ଜାନବେ ଯେ ଇଟା ସମ୍ପୂର୍ଣ୍ଣ ରୂପେ ଇଟା ଆବଦ୍ଧ ଚିତ୍ର ନୁହେଁ, କାଏଁ କି ଇଟା ବି କିଛି ଜିନିଷ ଖୁଲା ରହିଯାଉଛେ। ତ ଆମେ ଶିଖନା ଯେ ଇଟା ଗୋଟେ ଆବଦ୍ଧ ଚିତ୍ର ବୋଲିକରି। ଆଉ ଗୋଟେ ଦେଖୁନ୍, ଗୋଟେ ସରଳ ରେଖୀ ଥିସି ଆଉ ଗୋଟେ ବକ୍ର ରେଖୀ ଥିସି। ସରଳ ରେଖୀ ବେଲେ ସେଟା ସିଧା ସିଧା ଥିବା କଥା, ଯେନ୍ତା କି ଇଟା ସିଧା ସିଧା ଅଛେ, ଇଟା ଗୋଟେ ସରଳ ରେଖୀରେ ଯିବା। ଆର୍ ଇଟା କାଣା ଯିବା? ବକ୍ର ରେଖୀ। ବେଲେ ରେଖାଟା କାଣା ଥିବା? ବକ୍ର ରେଖା ବାଗିର୍ ଏନ୍ତା ଥିବା। ଇଟା ଯେନ୍ତା କି ବକ୍ର ରେଖୀରେ ଯିବା, ଇଟା ବକ୍ର ରେଖୀରେ ଯିବା। ଆଉ ଇଟାଟା ସରଳ ରେଖୀରେ ଯିବା, ଯେନ୍ତା କି ତ୍ରିଭୁଜ ନେଇଗନା, ଇଟା ଗୋଟେ ସରଳ ରେଖୀରେ ଯିବା। ବର୍ଗ ଚିତ୍ର ନେଇଗନା, ଇଟା ଗୋଟେ ବି ସରଳ ରେଖୀରେ ଯିବା। ଆଉ ବୃତ୍ତ ନେନା, ଗୋଲକ ନେନା, ଇଟା ସବୁ ବକ୍ର ରେଖୀରେ ଯିବେ। ଅନ୍ତସ୍ଥ ଓ ବହିସ୍ଥ ବିନ୍ଦୁ କାଣା ଯେ ଆମେ ଇହାଦେ ଦେଖମା। ଦେଖୁନ୍, ଅନ୍ତସ୍ଥ ବିନ୍ଦୁ ବେଲେ କାଣା? ଗୋଟେ ଆବଦ୍ଧ ଚିତ୍ର ଥିବା, ଆଉ ସେତାର ଭିତରେ ଯାହା ବି ବିନ୍ଦୁ ବନବା, ସେଟାକେ ଆମେ କହେମା ଅନ୍ତସ୍ଥ ବିନ୍ଦୁ। ତ ଅନ୍ତସ୍ଥ ବିନ୍ଦୁ କିଏ କିଏ ଯିବେ? ଯେନ୍ତା କି P ଯିବା ଆଉ କିଏ ଯିବା? Q ଯିବା। ତ ଅନ୍ତସ୍ଥ ବିନ୍ଦୁ ହଉଛେ P ଆଉ Q। ବହିସ୍ଥ ବିନ୍ଦୁ କାହାକେ କହେମା? ବହିସ୍ଥ ବିନ୍ଦୁ ଯେନ୍ଟା ଇ ଆବଦ୍ଧ ଚିତ୍ରର ବାହାରେ ବନିଥିବା, ଇ ଆବଦ୍ଧ ଚିତ୍ରର ସୀମାରେଖାର ବାହାରେ ବନିଥିବା, ସେଟା କହେମା ଆମେ ବହିସ୍ଥ ବିନ୍ଦୁ। ଯେନ୍ତା କି ବହିସ୍ଥ ବିନ୍ଦୁ M ଅଛେ, ଆଉ ଇନେ ଗୁଟେ ଅଛେ N। ତ ଇଟା ହେଇଯିବା ବହିସ୍ଥ ବିନ୍ଦୁ। କିନ୍ତୁ ଆପଣମାନଙ୍କର ମନରେ ଗୁଟେ ପ୍ରଶ୍ନ ଆସୁଥିବା ଯେ ଯଦି ଭିତରେ ଥିଲା ତ ଅନ୍ତସ୍ଥ ବିନ୍ଦୁ, ବାହାରେ ଥିଲା ତ ବହିସ୍ଥ ବିନ୍ଦୁ, ଯଦି ଇ ସୀମାରେଖାର ପୁରା ଇ ରେଖା ଉପରେ ଏକା ରହେଲା, ସୀମାରେଖା ନେ ଇନେ ଏକା ରହିଗଲା, ଇ ବିନ୍ଦୁକେ ଆମେ କାଁ ବିନ୍ଦୁ ବୋଲମା? ଇ ବିନ୍ଦୁକେ କହେମା ଆମେ ସୀମା ଉପରିସ୍ଥ ବିନ୍ଦୁ। ତ ଇଟା ହେଇଯାଉଛେ ଅନ୍ତସ୍ଥ ଆର୍ ବହିସ୍ଥ ବିନ୍ଦୁର ବିବରଣୀ। ହେନ୍ତା ଦେଖୁନ୍, ଆଉ ଗୁଟେ ଚିତ୍ରଟେ ଥିସି, ଯେନ୍ଟା ଆପଣମାନେ ଜାନବାର କଥା, PQR ବୋଲି ଗୁଟେ ଚିତ୍ର ଥିସି। ଇଟା କାଁ ଚିତ୍ର ଇଟା କହେସନ୍? ଉନ୍ମୁକ୍ତ ଚିତ୍ର। ଇଟା ଗୁଟେ କାଁ ଚିତ୍ର କହେସନ୍? ଉନ୍ମୁକ୍ତ ଚିତ୍ର। ଇ ଆବଦ୍ଧ ନିସେ, ଯେହେତୁ ଇଟା ସବୁ ଖୁଲା ଅଛେ ସାଇଡ୍, ଇଟା ମାନେ ଇଟା ଗୁଟେ ଆବଦ୍ଧ ନିସେ, ତ ଇଟାକେ ଆମେ କାଁ ଚିତ୍ର ବୋଲମା? ଉନ୍ମୁକ୍ତ ଚିତ୍ର ବୋଲମା। ଇତାର ନା ହିଁ ଅନ୍ତସ୍ଥ ବିନ୍ଦୁ ଥିସି, ନା ହିଁ ବହିସ୍ଥ ବିନ୍ଦୁ ଥିସି। ଇଟା କହିପାରମା ଯେ ସୀମା ଉପରିସ୍ଥ ବିନ୍ଦୁଟେ ଥାଇପାରେ, ଇଟା ଯେହେତୁ ଅଛେ ଏକା, ତ ଇତାର ଅନ୍ତସ୍ଥ ବିନ୍ଦୁ ବା ବହିସ୍ଥ ବିନ୍ଦୁ ନ ଥାଏ। ଆଉ ଏନ୍ତା ଭଳି ଚିତ୍ରକେ ଆମେ ଉନ୍ମୁକ୍ତ ଚିତ୍ର କହେମା। ତ ଆପଣମାନକେ ଆଶା କରୁଛୁଁ ଯେ ଅନ୍ତସ୍ଥ ବହିସ୍ଥ ବିନ୍ଦୁ ବା ଜ୍ୟାମିତିର ମୌଳିକ ଧାରଣା ଟିକେ ଭଲସେ ବୁଝି ପାରିଥିବେ।